Guys, welcome back to my channel. Namaste and ଜୟ ମା ସମଲେଇ। ଥମ୍ବନେଲ୍ ଦେଖିକିନା ତ ଆପଣମାନେ ଜାଣି ଏକା ଥିବେ କି ଆଜିର ଭିଡିଓଟା କାଣା ଅଛେ। ୟା ରାଇଟ୍, ଆଜିର ଯେନ୍ ଭିଡିଓ ଅଛେ ତାହା ହଉଛେ ନୂଆଖାଇ ସ୍ପେଶାଲ ସମ୍ବଲପୁରୀ ଶାଢ଼ୀ ଭିଡିଓ। ରିସେଣ୍ଟଲି ଏବେ ଆମର୍ ନୂଆଖାଇ ଆସବାକେ ଯାଉଛେ, ଜାଣେ କି ଆମର୍ ୱେଷ୍ଟର୍ଣ୍ଣ ଓଡ଼ିଶାର ବଡ଼ ପର୍ବ ଅଛେ। ତ ମୁଇଁ ଡିସାଇଡ୍ କଲି କି ସମ୍ବଲପୁରୀ ଶାଢ଼ୀ ହଲ୍ ଭିଡିଓଟା ଆଣବି, ଆଉ ମୋର୍ ପାଖେ କେତେଟା ସମ୍ବଲପୁରୀ ଶାଢ଼ୀ ଅଛେ, କେନ୍ତି ଡିଜାଇନର ଅଛେ ଆଉ କେନ୍ତି କଲେକ୍ସନର ଅଛେ, ମୁଇଁ ଆପଣମାନଙ୍କର ସାଙ୍ଗରେ ସେୟାର କରବି, ତାକି ଆପଣମାନେ ବି ନୂଆଖାଇ ଦିନ ସମ୍ବଲପୁରୀ ଶାଢ଼ୀ ଡିଜାଇନର ଭଲ୍ ଭଲ୍ ଶାଢ଼ୀ କିନିକିନା ଆପଣମାନଙ୍କର ନୂଆଖାଇକେ ଆଉ ଜ୍ୟାଦା ସ୍ପେଶାଲ କରିପାରବେ। ଯେ ଯେ ବି ଏବେ ତକ୍ ମୋର୍ ଚ୍ୟାନେଲକେ ସବସ୍କ୍ରାଇବ୍ ନି କରି, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। No buck buck and get into the video. So guys, ଇଟା ହଉଛେ ମୋର୍ ସବୁ ସମ୍ବଲପୁରୀ ପାଟ ଶାଢ଼ୀ। ବହୁତ ହି ଜ୍ୟାଦା ହେଭି ଆଣ୍ଡ ଓଜନ ଥିଲା ଇଟା। ଓ ଶିଟ୍ ୟାର, ସରି ଗାଇଜ୍, ସରି। ଇଟା ତ ମୋର୍ନୁ ପଡ଼ି ଏକା ଯିବା, କାଁଜେ କି ଇଟା ବହୁତ ହି ଜ୍ୟାଦା ହେଭି ଥିଲା, ଓଜନ ଥିଲା। ଆଉ ଇଟା ମୋର୍ ହଉଛେ ଅଧା ନ୍ୟୁ ବାଲା ବି ସମ୍ବଲପୁରୀ ପାଟ ଶାଢ଼ୀ ଅଛେ, ପିକୁ ନାଇଁ ହେବାର୍ ତାଲ୍, ସୋ that inner ଯେନ୍ ସୂତା ଗୁଡ଼ାକ ଅଛେ ସେଟା ବାହାରି ଥିବା, ଆପଣମାନେ ଦେଖି ବି ପାରୁଥିଲେ। ଆଣ୍ଡ ଇଟା ହଉଛେ ମୋର୍ ସମ୍ବଲପୁରୀ ପାଟ ଶାଢ଼ୀ, 10ଟା ପାଟ ଶାଢ଼ୀ ଇନ ଅଛେ। ମୁଇଁ ଆପଣମାନକେ ଦେଖାବି ମୋର୍ 10ଟା ପାଟ ଶାଢ଼ୀର କେନ୍ତି କଲେକ୍ସନ୍ ଏ, କାଣା ଡିଜାଇନ୍ ଅଛେ, ସବୁ କିଛି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। Stay connect with me till end the video. ଆପଣମାନକେ ଦେଖେଇଦେବି। The first one is this, and second, third, fourth, fifth, sixth, seven, eight, nine and 10. Show guys, ଇଟା ହଉଛେ ମୋର୍ 10ଟା ସମ୍ବଲପୁରୀ ପାଟ ଶାଢ଼ୀ। ଆଉ ଆପଣମାନକେ ମୁଇଁ ଗୁଟେ ଗୁଟେ କିନା ଭିତରୁ ସବୁ ଦେଖେଇବି, କେନ୍ତି ଡିଜାଇନ୍ ଏ, କାଣା ନାଇଁ, କେନ୍ତି ଅଛି, କାଣା ନାଇଁ। ଓକେ, ରେଡି? ଆପଣମାନେ ଏକ୍ସାଇଟେଡ୍ ଅଛନ୍ ଇ ସମ୍ବଲପୁରୀ ଶାଢ଼ୀର ଡିଜାଇନ୍ ଦେଖବାକେ? କମେଣ୍ଟରେ ବତାବେ। ସୋ ଗାଇଜ୍, ଇଟା ହଉଛେ ମୋର୍ ଫାର୍ଷ୍ଟ ସମ୍ବଲପୁରୀ ପାଟ ଶାଢ଼ୀ, lavender. I love the most. ମତେ ଲାଭେଣ୍ଡର କଲର୍ ବହୁତ ହି ଜ୍ୟାଦା ପସନ୍ଦ ହେ, ସୋ that ମୁଇଁ ଇ ଶାଢ଼ୀକେ କଲର୍ ଲାଗି କିଣିଥିଲି। ଆଉ ଏନ୍ତି ଶାଢ଼ୀ କଲର୍, ସେମ୍ କଲର୍ ମୋର୍ ପାଖେ ଦୁଇଟା ଅଛେ। ଇଟା ହଉଛେ ଡିଜାଇନ୍ ବାଲା ପାଟ ଶାଢ଼ୀ, ଆଉ ଗୁଟେ ପ୍ଲେନ୍ ବାଲା ପାଟ ଶାଢ଼ୀ ଅଛେ। ତ ଆପଣମାନେ ବି ଦେଖିପାରୁଥିବେ, ଇ ଲାଭେଣ୍ଡର କଲର୍‌ରେ ଯେନ୍ ସମ୍ବଲପୁରୀ ପ୍ରିଣ୍ଟଟା ପଡ଼ିଛେ, କେତେ ଫ୍ରେଶ୍ ଦିଶୁଛେ, ଏକଦମ୍ ମସ୍ତ ଲୁକ୍ କ୍ରିଏଟ୍ କରୁଛେ। ଆଉ ଇନ ହଉଛେ dark violet, purple and lavender mix print, ବହୁତ ବଢ଼ିଆ ଦିଶୁଛେ। ଆପଣମାନକେ ମୁଇଁ ଖୋଲିକିନା ବି ଦେଖେଇଦେବି ଇତାର ଡିଜାଇନ୍ ଆଣ୍ଡ ସମ୍ବଲପୁରୀ ପ୍ରିଣ୍ଟ। ଆପଣମାନେ ବି ନିଶ୍ଚୟ ଦେଖିବେ ଆଉ ଇ କଲର୍‌କେ ଜରୁର ଟ୍ରାଏ କରବେ। ଆଉ ଡେରି ନାଇଁ କରିକିନା ଚାଲ ଇ ଶାଢ଼ୀକେ ଜଲଦି ଜଲଦି ପିନ୍ଧିକିନା ଟ୍ରାଏ କର୍ମା। ସୋ ଗାଇଜ୍, ଇଟା ହଉଛେ ମୋର୍ ସେକେଣ୍ଡ ନମ୍ବର ସମ୍ବଲପୁରୀ ପାଟ ଶାଢ଼ୀ। ଇଟା ହଉଛେ ବ୍ରାଉନ୍ କଲର୍, ଯେନ୍ଟା କି ଆମର୍ ୱେଷ୍ଟର୍ଣ୍ଣ ଓଡ଼ିଶାର କଥା କଲର୍ କହେସନ୍। ଆଉ ଯେନ୍ ସିମେଣ୍ଟ, ଆଇଦର ତମେ ଗ୍ରେ କହିପାର। ଆଉ ଇ ଯେନ୍ ଡିଜାଇନଟା ଅଛେ, ଇଟା ହଉଛେ ପାଟଲି ପ୍ରିଣ୍ଟ। ଇ ଶାଢ଼ୀଟା ଯେତେ ସିମ୍ପଲ୍ ଅଛେ, ସେତେ ଏଲିଗେଣ୍ଟ ଲୁକ୍ କ୍ରିଏଟ୍ କରସି। ଆପଣମାନକେ ମୁଇଁ ଖୋଲିକିନା ଇତାର ଆଞ୍ଚଲ୍ ଦେଖେଇ ଦଉଛେ। ଇ ଆଞ୍ଚଲ୍‌ରେ ସମ୍ବଲପୁରୀ ପ୍ରିଣ୍ଟ ଦେଖବେ, ଏକଦମ୍ ମସ୍ତ ଅଛେ। ତ ଚାଲ, ଡେରି ନାଇଁ କରିକିନା ଇ ଶାଢ଼ୀକେ ବି ଟ୍ରାଏ କର୍ମା। ଦେନ୍ ମୋର୍ ଥର୍ଡ ନମ୍ବର ପାଟ ଶାଢ଼ୀ ହଉଛେ ଭାଓଲେଟ୍ ଆଣ୍ଡ ସ୍କାଏ କମ୍ବିନେସନ୍‌ରେ। ଚାଲ, ମୁଇଁ ଆପଣମାନକେ ଖୋଲିକିନା ଦେଖଉଛେଁ, ଇ ଶାଢ଼ୀଟା କେତେ ଜ୍ୟାଦା ମସ୍ତ ଅଛେ। ଇନର୍ ଯେନ୍ ସ୍କାଏ ଆଣ୍ଡ ଭାଓଲେଟ୍ କମ୍ବିନେସନ୍ ଅଛେ, ଇ କମ୍ବିନେସନ୍‌ର ଶାଢ଼ୀ ମତେ ବହୁତ ଭଲ୍ ଲାଗ୍ସି, ଆଉ ଯିଏ ବି ପିନ୍ଧଲେ ଏକଦମ୍ ମସ୍ତ ମାନସି। ତ ଆପଣମାନେ ବି ନିଶ୍ଚୟ ଇ କଲର୍‌କେ ଟ୍ରାଏ କରବେ। ଇ ଶାଢ଼ୀଟା ନ୍ୟୁ ଅଛେ, ଇତାର ପିକୁ ବି ନାଇଁ ହେବାର୍, ସୋ that ସୂତା ବାହାରିଛେ। ସୋ ଚାଲ, ଇ ଶାଢ଼ୀକେ ଟ୍ରାଏ କର୍ମା। ଟ୍ରାଏ କରି କରିକିନା ଲାଗୁଛେ ମୁଇଁ ଥକି ଏକା ଯିବି। ତ ଚାଲ, ଏଟା ହଉଛେ ମୋର୍ ଫୋର୍ଥ ନମ୍ବର ସମ୍ବଲପୁରୀ ପାଟ ଶାଢ଼ୀ, ଯେନ୍ଟା କି ବ୍ରାଉନ୍, ରାନୀ କଲର୍ ଆଣ୍ଡ ନେଭି ବ୍ଲୁ କମ୍ବିନେସନରେ ଇ ଶାଢ଼ୀଟା ଅଛେ। ଆଉ ଇନ ବଡ଼ ବଡ଼ ହେଇକିନା ଟିକେ ସମ୍ବଲପୁରୀ ପ୍ରିଣ୍ଟ ପଡ଼ିଛେ। ଆଉ ଏଇଟା ପୁରା ଡିଫରେଣ୍ଟ ଅଛେ, ଗୁଟେ ସାଇଡ୍ ସମ୍ବଲପୁରୀ ପ୍ରିଣ୍ଟ ଆଉ ଗୁଟେ ସାଇଡ୍ ଆଉ ଗୁଟେ ପ୍ରିଣ୍ଟର ଅଛେ। ଆପଣମାନକେ ମୁଇଁ ଖୋଲିକିନା ଦେଖେଇଦେବି। ଏକଦମ ମସ୍ତ ଅଛେ ଆଉ ଏକଦମ ଏଲିଗେଣ୍ଟ ଲୁକ୍ ଦେସି। ଆଉ ଡେରି ନାଇଁ କରିକିନା ଚାଲ ଇ ଶାଢ଼ୀକେ ଟ୍ରାଏ କର୍ମା। ଦେନ୍ ମୋର୍ ଯେନ୍ ଫିଫ୍ଥ ନମ୍ବର ସମ୍ବଲପୁରୀ ପାଟ ଶାଢ଼ୀ ଅଛେ, ତାହା ହଉଛେ ବ୍ଲାକ୍, ପିଙ୍କ ଆଣ୍ଡ ସ୍କାଏ। ଆପଣମାନେ ଦେଖିପାରୁଥିବେ, ବ୍ଲାକ୍ କଲର୍ରେ ବି ସମ୍ବଲପୁରୀ ପ୍ରିଣ୍ଟ ଏକଦମ ମସ୍ତ ଲାଗ୍ସି। ଆଉ ଇନ ଆଉ ज्यादा ବଡ଼ ବଡ଼ ସମ୍ବଲପୁରୀ ପ୍ରିଣ୍ଟ ପଡ଼ିଛେ। ଇ ଶାଢ଼ୀକେ ଦେଖମା, ଚାଲ ଓପନ୍ କରିକିନା ଏଟା କେନ୍ତି ଅଛେ କାଣା ନାଇଁ ଟ୍ରାଏ କର୍ମା। ଦେନ୍ ମୋର୍ ସିକ୍ସ ନମ୍ବର ସମ୍ବଲପୁରୀ ପାଟ ଶାଢ଼ୀ ହଉଛେ navy blue and grey, either cement colour। ଇନ ଯେନ୍ ସମ୍ବଲପୁରୀ ପ୍ରିଣ୍ଟ ଅଛେ, ଆପଣମାନେ ଦେଖିପାରୁଥିବେ, ଇତାର ଡିଜାଇନଟା ମସ୍ତ ଅଛେ, ଏକଦମ ଫ୍ରେଶ କଲର୍ ବି ଏ ଇଟା, ଆଉ ଏକଦମ ମସ୍ତ ଦିଶୁଛେ। ଇଟାକେ ମୁଇଁ ଖୁଲିକିନା ଆପଣମାନକେ ଦେଖେଇ ଦଉଛେଁ। ଇନର୍ ପ୍ରିଣ୍ଟ ଟିକେ ଡିଫରେଣ୍ଟ ଅଛେ ଆଉ ମସ୍ତ ଅଛେ। ଯେ ବି ଇ ଶାଢ଼ୀକେ ପିନ୍ଧବେ, ଏକଦମ ମସ୍ତ ଦିଶବେ। ଆପଣମାନକେ ପୁରା ଖୁଲିକିନା ଦେଖାଲା ପରେ। ସୋ ଗାଇଜ୍, ମୁଇଁ ଶାଢ଼ୀକେ ଓପନ୍ କରିକିନା ଆପଣମାନଙ୍କର ସାମନାରେ ଦେଖେଇ ଦଉଛେଁ। ଇନର୍ ଯେନ୍ ଡିଜାଇନ୍ ଅଛେ ସମ୍ବଲପୁରୀ ପ୍ରିଣ୍ଟ, ବହୁତ ହି ଭଲ୍ ଲାଗୁଛେ। Navy blue with cement colour, colour ବି ଏକଦମ ମସ୍ତ ଅଛେ। ଅର୍ ଇତାର ଯେନ୍ ଆଁଚଲ୍ ଅଛେ, ସେଟା ବ୍ରାଉନ୍ କଲର୍ରେ ଅଛେ, ସୋ that ଇନ ଆଉ ବି ज्यादा ଲୁକ୍ କ୍ରିଏଟ୍ କରୁଛେ। ସୋ ଚାଲ, ଆଉ ଡେରି ନାଇଁ କରିକିନା ଜଲଦି ଜଲଦି ଇ ଶାଢ଼ୀକେ ଟ୍ରାଏ କର୍ମା। ଦେନ୍ ମୋର୍ ଯେନ୍ 7 ନମ୍ବର ସମ୍ବଲପୁରୀ ପାଟ ଶାଢ଼ୀ ଅଛେ, ସେଟା ହଉଛେ ରାନୀ ପିଙ୍କ କଲର୍, ଯେନ୍ଟା କି ଆପଣମାନେ ଦେଖିପାରୁଥିବେ, ଇନ ଯେନ୍ ସମ୍ବଲପୁରୀ ପ୍ରିଣ୍ଟ ଅଛେ, ସେ ପ୍ରିଣ୍ଟଟା ବହୁତ ହି ज्यादा ଫେମସ୍ ଏ। ଆଉ ଆମେ ରାନୀ ପିଙ୍କ କଲର୍ ଲାଗି ଖାସ୍ କରି ଇ ଶାଢ଼ୀଟାକେ ଆମେ କିଣିଥିଲୁ, କାଁଜେ କି କଲର୍ଟା ବହୁତ ज्यादा ଫ୍ରେଶ୍ ଏ ଆଉ ଗୁଟେ ନେଚୁରାଲ୍ ଲୁକ୍ କ୍ରିଏଟ୍ କରସି। ଡାର୍କ କଲର୍ଟା ଟିକେ ବଡିକେ ବହୁତ ज्यादा ସୁଟ୍ କରସି ଆଉ ବହୁତ ପ୍ରିଟି ବି ଦିଶସି। ଆପଣମାନକେ ମୁଇଁ ଖୁଲିକିନା ଇ ଶାଢ଼ୀର ଡିଜାଇନ୍ ଦେଖେଇ ଦଉଛେଁ। ଇନ ନର୍ତ୍ତକୀ ଟାଇପ୍ସ ବି ଡିଜାଇନ୍ ଅଛେ। ଚାଲ ଟ୍ରାଏ କର୍ମା। ଦେନ୍ ମୋର୍ ଯେନ୍ 8 ନମ୍ବର ସମ୍ବଲପୁରୀ ପାଟ ଶାଢ଼ୀ ଅଛେ, ସେଟା ହଉଛେ sky, navy blue, cement, either grey and କଥା କଲର୍, ଯେନ୍ଟା କି ବ୍ରାଉନ୍ କଲର୍ର ମିକ୍ସଅପ୍ରେ ଇ ସମ୍ବଲପୁରୀ ପାଟ ଶାଢ଼ୀ ଅଛେ। ଇ କଲର୍ ମିକ୍ସଅପ୍ ବହୁତ ହି ज्यादा ମସ୍ତ ଲାଗ୍ସି ଆଣ୍ଡ ଇଟା ବହୁତ ज्यादा ଏଲିଗେଣ୍ଟ ଲୁକ୍ କ୍ରିଏଟ୍ କରସି। ଟ୍ରେଡିସନାଲ୍ ଅନୁସାରେ ଇ ଶାଢ଼ୀଟା ଏକଦମ ମସ୍ତ ଅଛେ, ପରଫେକ୍ଟ ଅଛେ। ଆପଣମାନେ ବି ନିଶ୍ଚୟ ଇ ଶାଢ଼ୀଟାକେ କିଣବେ ଆଉ ଏନ୍ତି କଲର୍ରେ ନିଶ୍ଚୟ ଟ୍ରାଏ କରବେ ଆପଣମାନେ ବି। ତ 10ଟା ଶାଢ଼ୀ ଭିତରୁ ଆପଣମାନେ ତ ଆଠଟା ଶାଢ଼ୀ ନିଶ୍ଚୟ ଦେଖି ସାରଲେନା, ବାକି ସବୁ ଶାଢ଼ୀ ବି ଆପଣମାନେ ଦେଖବେ। ଆଉ ଇ 10ଟା ଭିତରୁ ଆପଣମାନକେ କେନ୍ ଶାଢ଼ୀଟା ବହୁତ ହି ज्यादा ପସନ୍ଦ ଆସଲା, ପ୍ଲିଜ୍ କମେଣ୍ଟ କରବେ। ମୁଇଁ ୱେଟ୍ କରିଛେଁ ଆପଣମାନଙ୍କର କମେଣ୍ଟର। ଚାଲ, ଡେରି ନାଇଁ କରିକିନା ଇ ଶାଢ଼ୀକେ ଟ୍ରାଏ କର୍ମା। ଦେନ୍ ମୋର୍ ଯେନ୍ 9 ନମ୍ବର ସମ୍ବଲପୁରୀ ଶାଢ଼ୀ ଅଛେ, ସେଟା ହଉଛେ ଲାଭେଣ୍ଡର କଲର୍। ଯେନ୍ତି କି ମୁଇଁ ଆପଣମାନକେ ଆଗରୁ କହିଥିଲି, ମୋର୍ ପାଖେ ଦୁଇଟା ଲାଭେଣ୍ଡର କଲର୍ର ସମ୍ବଲପୁରୀ ଶାଢ଼ୀ ଅଛେ। ଆଉ ଇଟା ଆପେ ଦେଖିପାରୁଥିବେ, ପ୍ଲେନ୍ ଅଛେ, ସୋବର ଲୁକ୍ କ୍ରିଏଟ୍ କରୁଛେ, ମସ୍ତ ଅଛେ। ଯିଏ ବି ପ୍ଲେନ୍ ଶାଢ଼ୀଟା ସମସ୍ତେ ପିନ୍ଧଲେ ମସ୍ତ ଏକା ଦେଖାଯାଏସନ୍। ଚାଲ ତ ଇ ଶାଢ଼ୀକେ ବି ଟ୍ରାଏ କର୍ମା। ଦେନ୍ ମୋର୍ ଯେନ୍ ଲାଷ୍ଟ ୱାନ୍ ଆଣ୍ଡ 10 ନମ୍ବର ସମ୍ବଲପୁରୀ ପାଟ ଶାଢ଼ୀ ଅଛେ, ତାହା ବି ବ୍ରାଉନ୍ ଆଣ୍ଡ ସିମେଣ୍ଟ କଲର୍ର। ଇ ଶାଢ଼ୀଟା ବି ଏକଦମ ପ୍ଲେନ୍ ଅଛେ, ସୋବର ଲୁକ୍ କ୍ରିଏଟ୍ କରଛେ, ଏଲିଗେଣ୍ଟ ଲାଗ୍ସି ଆଣ୍ଡ ଫ୍ରେଶ୍ କଲର୍ ଅଛେ। ଆପଣମାନେ ନିଶ୍ଚୟ ଟ୍ରାଏ କରବେ। କାହାକେ ଗିଫ୍ଟ ଦେବାକେ ଚାହୁଁଛନ୍, ଆପଣମାନଙ୍କର ମମ୍ମା, ଆଣ୍ଟି, ଦେନ୍ ଜରୁର। ଇନକେ ମୁଇଁ ଖୁଲିକିନା ଦେଖେଇ ଦଉଛେଁ ଇ ପ୍ରିଣ୍ଟ। ଚାଲ ଟ୍ରାଏ କର୍ମା। ସୋ ସୋ ଗାଇଜ୍, ଆପଣମାନେ ତ ମୋର୍ 10ଟା ସମ୍ବଲପୁରୀ ପାଟ ଶାଢ଼ୀ ନିଶ୍ଚୟ ଦେଖିଲେ, ଆଉ ଆପଣମାନକେ 10ଟା ଭିତରୁ କେନ୍ ଶାଢ଼ୀଟା ବେଷ୍ଟ ଲାଗଲା, ନିଶ୍ଚୟ କମେଣ୍ଟ କରବେ। ମୁଇଁ ଆପଣମାନଙ୍କର କମେଣ୍ଟର ୱେଟ୍ କରିଛେଁ। ଆଉ ମୁଇଁ ତ ଦେଖି ଦେଖିକିନା ଆଉ ପିନ୍ଧି ପିନ୍ଧିକିନା ପୁରା ପୁରି ଥକି ସାରିଲିନା। ଚାଲ, ମୁଇଁ ଟିକେ ପାନି ପିଇଦେବି। ଆଉ ମୋର୍ ପାଖେ ଆଉ ଦୁଇ ତିନିଟା ବସ୍ ସମ୍ବଲପୁରୀ କଟନ୍ ଶାଢ଼ୀ ଅଛି, ଯେନ୍ଟାକି ମୁଇଁ ଆପଣମାନଙ୍କର ସେୟାର କରିବି। ଫାର୍ଷ୍ଟ ମୁଇଁ ପାନି ପିଇଦେସି। ଓକେ। ସୋ ଗାଇଜ୍, ଇଟା ହଉଛେ ମୋର୍ ତିନଟା ସମ୍ବଲପୁରୀ ପିଓର କଟନ୍ ଶାଢ଼ୀ। ଯେନ୍ଟା ପାଟ ଶାଢ଼ୀ ଥିଲା ସେଟା ପୁରା ଅଲଗ୍ ଏ। ତାର୍ ବାହାରେ ମୋର୍ ପାଖେ ଇ ତିନଟା କଟନ୍‌ର ସମ୍ବଲପୁରୀ ଶାଢ଼ୀ ଅଛେ, ଯେନ୍ଟା କି best for summer. First one ହଉଛେ ଇଟା କଫି କଲର୍ ଆଣ୍ଡ ରେଡ୍ କଲର୍‌ର କମ୍ବିନେସନ୍‌ରେ, ଯେନ୍ଟା କି ବହୁତ ହି ବଢ଼ିଆ ଦିଶୁଛେ ଆଉ ଏଲିଗେଣ୍ଟ ଲୁକ୍ କ୍ରିଏଟ୍ କରୁଛେ, ନେଚୁରାଲ୍ ଦିଶୁଛେ ଇନର୍ ପ୍ରିଣ୍ଟର ଲାଗି, ଆଉ ଇଟା ବେଷ୍ଟ ଫର୍ ସମର। ଦେନ୍ ସେକେଣ୍ଡ ୱାନ୍ ଯେନ୍ଟା ହଉଛେ, ସେ ଶାଢ଼ୀଟା ହଉଛେ ଅରେଞ୍ଜ କଲର୍‌ର ଆଣ୍ଡ ବ୍ଲାକ୍ କଲର୍‌ର। ଇଟା କଟନ୍ ଶାଢ଼ୀ ଅଛେ ଆଉ ଖରା ଦିନେ ଆପଣମାନେ ଏଟାକେ ପିନ୍ଧି ପାରବେ। ବେଷ୍ଟ ଫର୍ ସମରରେ ଆପଣମାନକେ କମ୍ଫର୍ଟେବଲ୍ ବି ଲାଗବା ଆଉ ଭଲ୍ ବି ଲାଗବା। ସୋ ଇ ଶାଢ଼ୀମାନେ କେତେଟା ମୁଇଁ ରଖିଛେଁ ଫର୍ ସମର ଲାଗି। ଦେନ୍ ଦ ଲାଷ୍ଟ ୱାନ୍ ହଉଛେ ଇଟା ଜାମୁନି କଲର୍, ପର୍ପଲ୍‌ରେ ବି କହିପାରବେ ଆପଣମାନେ। ଇ ଜାମୁନି କଲର୍ ଆଉ ବ୍ଲାକ୍ କଲର୍, ଇ କଲର୍ ଲାଗି ବୋଲିକିନା ଇ ଶାଢ଼ୀଟା ଆମେ କିଣିଥିଲୁ ଆଉ ବହୁତ ବି ଭଲ୍ ଦେଖାଯାଉଛେ, ଏକଦମ୍ ଫ୍ରେଶ୍ ଲୁକ୍ ଆସୁଛେ ଇ କଲର୍ ଲାଗି। ତ ମତେ ନାଇଁ ଲାଗବାର୍ କି ମୁଇଁ ଇ ତିନଟା ଶାଢ଼ୀକେ ପିନ୍ଧିକିନା ଟ୍ରାଏ କରିପାରବି, ପସିବଲ୍ ନାଇଁ ଲାଗୁଛେ। ଫିର୍ ବି ଟ୍ରାଏ କରୁଛେଁ ଆପଣମାନକେ ଦେଖାବାର୍ ଲାଗି। ତ ଚାଲ, ଡେରି ନାଇଁ କରିକିନା ଏଟାକେ ଟ୍ରାଏ କର୍ମା। ସୋ ଗାଇଜ୍, ଆପଣମାନଙ୍କୁ ଇ ସମ୍ବଲପୁରୀ ଶାଢ଼ୀ 10ଟା ଭିତରୁ କେନ୍ ଶାଢ଼ୀଟା ସବକର୍ନୁ ବହୁତ ଭଲ୍ ଲାଗଲା, ପ୍ଲିଜ୍ ମତେ କମେଣ୍ଟ କରବେ। ମୁଇଁ କମେଣ୍ଟର ୱେଟ୍ କରିଛେଁ। ଆଉ ବହୁତ ମାତ୍ରାରେ ଭିଡ଼ିଓକେ ସେୟାର କରନ୍ ଆପଣମାନଙ୍କର ଫ୍ୟାମିଲି, ରିଲେଟିଭ୍ସ ଆଣ୍ଡ ଫ୍ରେଣ୍ଡସ୍ ମାନଙ୍କର ସାଙ୍ଗେ। ପ୍ଲିଜ୍ ଭିଡ଼ିଓକେ ବହୁତ ସେୟାର କରବେ। Okay, love you all and bye. मिलती हूँ मैं नेक्स्ट वीडियो में, तब तक के लिए हर हर महादेव।